ହ୍ୟାଲୋ ଫ୍ରେଣ୍ଡସ୍, ଆପଣଙ୍କୁ ବତେଇଥିଲି କି ହ୍ୱାଟ୍ସଆପ୍ ହ୍ୟାକ୍ ହେଲେ କେନ୍ତା କରି, ସେ ବି ଯେନ୍ତା ଜାନି ନି ପାରେ, ସେ ବିଷୟରେ ଇହାଦେ ପାର୍ଟ 2କେ ନେଇକରି ଆନିଛେଁ। ଆଉ ଇନୁ ଆପଣମାନେ ଜାନବ ଯେ କେନ୍ତା କରି ସେ ବି ଜାନି ନି ପାରବା, ସେ ତମେ ଯାହାର ଯଦି ହ୍ୱାଟ୍ସଆପ୍କେ ହ୍ୟାକ୍ କରିଛ। ତ ବତେଇ ଦେବାର୍କେ ଚାହୁଁଛେଁ ଯେ ସେ ଜିନିଷ୍କେ ଆପଣମାନେ ନୋଟିଫିକେସନ୍ଟେ ଆଏସି, ସେ ଜିନିଷ୍କେ ଯଦି ଅଫ୍ କରିଦେବେ ବେଲେ ସେ ଆଉ ଜାନି ନି ପାରେ। ଆପଣମାନଙ୍କୁ ସ୍ୱାଗତ All in One SK Creator ଚ୍ୟାନେଲ୍କେ। ଆଉ ଭିଡ଼ିଓକେ ପୁରା ଦେଖୁନ୍, ନାଇଁ ହେଲେ ଜାନି ନି ପାରନ୍ ଆପଣମାନେ। ହ୍ୟାଲୋ ଫ୍ରେଣ୍ଡ, ଆପଣମାନଙ୍କୁ ମୁଇଁ ବତେଇଥିଲି କି ହ୍ୱାଟ୍ସଆପ୍ ଆପ୍ରେ କେନ୍ତା କରି ହ୍ୟାକ୍ କରିହେବା। ଆପଣମାନଙ୍କୁ ଇହାଦେ ମୁଇଁ ବତାବାର୍କେ ଚାହୁଁଛେଁ କି ଯେ ହ୍ୱାଟ୍ସଆପ୍ ଆପ୍ରେ ଯଦି ହ୍ୟାକ୍ ଯଦି କରୁଛ ବେଲେ ସେ ଯେନ୍ତା ଜାନି ନି ପାରବା, ଆର୍ ସେ ଯଦି ଜାନି ପାରଲା ବେଲେ ସେ ଲଗ୍ ଆଉଟ୍ ମାରିଦେବା। ତ ଆପଣଙ୍କୁ ମୁଇଁ ବତାବାର୍କେ ଚାହୁଁଛେଁ ଯେ ସେ ଜାନଲେ ବି, ଚାଲୁନ୍ ଲାଇଭ୍ ବତେଇଦେମି ଇହାଦେ ମୁଇଁ। ଦେଖ, ତମର୍ ନିଜର୍ ମୋବାଇଲ୍ରେ ହ୍ୱାଟ୍ସଆପ୍ ୱେବ୍ ଏନ୍ତା ଅନ୍ କରବେ, ଆପ୍ଲିକେସନ୍ ଡାଉନଲୋଡ଼୍ କଲାଟା। ତାପରେ ଆଉ ତାର୍ ମୋବାଇଲ୍ରେ ବି ହ୍ୱାଟ୍ସଆପ୍ ଏନ୍ତା ଅନ୍ କରିଥିବେ ଆଗରୁ ବି। ତାପରେ ତମର୍ଟା ଯେତେବେଲେ ସେ ସ୍କ୍ରିନ୍ରେ ତମର୍ ହ୍ୱାଟ୍ସଆପ୍ ୱେବ୍ ପଲେଇ ଆଇବା ବେଲେ ଏଇ ପ୍ରକାରେ ଦେଖାଦେବା। ଆଉ ତାର୍ ମୋବାଇଲ୍ର ହ୍ୱାଟ୍ସଆପ୍ ୱେବ୍କେ ପହେଲା ହ୍ୱାଟ୍ସଆପ୍ ଅନ୍ କରବେ, ହେ ଉପରେ ଦେଖ ଥ୍ରୀ ଡଟ୍ରେ କ୍ଲିକ୍ କରବେ, ହ୍ୱାଟ୍ସଆପ୍ ୱେବ୍ ଲିଖା ହେଇଛେ, ଏନ ଲିଙ୍କ୍ ଡିଭାଇସ୍କେ କରବେ, ସ୍କାନ୍ କରବେ। ତାପରେ ତମର୍ ମୋବାଇଲ୍ର, ତାପରେ ତାର୍ ମୋବାଇଲ୍ ନ ସ୍କାନ୍ କଲା ପରେ ପଲେଇ ଆଇବା କି ତମର୍ ତାର୍ ସବୁ ଜିନିଷ୍ ପଲେଇ ଆଇବା। ତାର୍ ସବୁ ଜିନିଷ୍ ଯେତେବେଲେ ପଲେଇ ଆଇବା, ଆପଣମାନେ ଦେଖିପାରବେ ଇହାଦେ ତମର୍ ମୋବାଇଲ୍ ନ ସବୁ ଶୋ ହେଇଯିବା, ତାର୍ ହ୍ୱାଟ୍ସଆପ୍ର ଯାହା ଜିନିଷ୍ ଅଛି ସବୁ କିଛି ଦେଖିପାରବ। ଏନ୍ତା ଏଇ ପ୍ରକାର ଇଣ୍ଟରଫେସ୍ ଆସିକରି ସବୁ ଜାନିପାରବ। ସବୁ ଯେତେବେଲେ ଜାନିପାରବ, ସେ ଯଦି ଜାନି ନି ପାରବା ବୋଲେ ହେନ୍ତା ଚାହୁଁଛ ତମେ, ତାର୍ ମୋବାଇଲ୍ରେ ଉପରୁ ତମେ ଯେତେବେଲେ ବି ଅନ୍ କରବ ତମର୍ ମୋବାଇଲ୍ରେ ହେ ନୋଟିଫିକେସନ୍ ତାର୍ ନିକେ, ତମେ ଯେତେବେଲେ ବି ଅନ୍ କରବ, ତମର୍ ଚେକ୍ କରବ ତାର୍ ହ୍ୱାଟ୍ସଆପ୍, ତାର୍ ନିକେ ଗୁଟେ ନୋଟିଫିକେସନ୍ ଯିବା। ସେ ଜିନିଷ୍କେ ଯଦି ଅଫ୍ କରବାର୍କେ ଚାହୁଁଛ ବେଲେ ଉପରୁ ସ୍କ୍ରଲ୍ କରବ ତଲକେ, ଆଉ ସେ ସ୍କ୍ରଲ୍ କଲା ବେଲେ ନୋଟିଫିକେସନ୍ ଅନ୍ ଥିବା, ସେଟାକେ ଅଫ୍ କରବ। ଅଫ୍ କଲେ ସେ ବି ଜାନି ନି ପାରେ, ଆଉ ଲଗ୍ ଆଉଟ୍ ମାରିଦେଲେ ତମେ ବି କିଛି ଶୁନି ନି ପାବ। ଆଉ ଆପଣମାନଙ୍କୁ ଯେନ୍ ବତେଇଥିଲି ମୁଇଁ, ଇ ପ୍ରକାର ନୋଟିଫିକେସନ୍ଟେ ଆଇବା ତାର୍ ମୋବାଇଲ୍କେ। ତମେ ଯେତେବେଲେ ତମର୍ ମୋବାଇଲ୍ରେ ଯଦି ତାର୍ ମୋବାଇଲ୍ର ହ୍ୱାଟ୍ସଆପ୍ ଚେକ୍ କରବ, ଇ ପ୍ରକାର ଗୁଟେ ନୋଟିଫିକେସନ୍ ଆଇବା। ସେ ଜିନିଷ୍କେ ତମେମାନେ ହାଇଡ଼୍ ଯଦି ଅଫ୍ କରିଦେବ ବେଲେ ସେ ଆଉ ଜାନି ନାଇଁ ପାରେ। ଦେଖୁନ୍, ଏନ୍ତା ପରେ ପ୍ରେସ୍ କରିଦେବେ, ନୋଟିଫିକେସନ୍ଟେ ଆଇଲେ ଏନ୍ତା ପ୍ରେସ୍ କରିଦେବ ବେଲେ ସେ ଯେ ନୋଟିଫିକେସନ୍କେ ଇ ପ୍ରକାର ଗୁଟେ ଇଣ୍ଟରଫେସ୍ ଆଇବା। ଇଟାକେ ଅଫ୍ ଯଦି କରିଦେଲ ଆଉ ଡନ୍ କରିଦେବ, ଇନ ଡନ୍ ମାରିଦେଲ ବେଲେ ସେ ଆଉ ନାଇଁ ଜାନିପାରେ, ତାର୍ ମୋବାଇଲ୍ରେ ଆଉ ଶୋ ନାଇଁ ହୁଏ। ତମେ ଯେତେବେଲେ ବି ତାର୍ ମୋବାଇଲ୍କେ ହ୍ୟାକ୍ କରବ, ଯେତେବେଲେ ଫେର୍କେ ଦେଖବ କାହାର୍ ସାଙ୍ଗେ ଚାଟିଂ କରୁଛେ, କାଣା କରୁଛେ ବେଲେ ସେ ପ୍ରକାରେ ଇ ଜିନିଷ୍କେ ଅଫ୍ କରିଦେବ, ଡନ୍ କରିଦେବ ବେଲେ ଆଉ ସେ ବି ଜାନି ନାଇଁ ପାରେ। ହେନ୍ତା ଡନ୍ କରିଦେବ ଆଉ ଟୋଟାଲି ନାଇଁ ବାହାରେ ବେଲେ ସେ ବି ଜାନି ନାଇଁ ପାରେ। ଧନ୍ୟବାଦ।